ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛ? ଆଶା କରୁଛେଁ କି ଆପଣମାନେ ଭଲରେ ଥିବେ। ଆଜ୍ ଖରା ଦଉଛେ, ଆଜ୍ କେତେ ଦିନର ବାଦ। ଶ୍ରେୟାଂଶୀ ଘରେ ଟିଭି ଦେଖୁଛ, ସକାଲୁ ସକାଲୁ ଟିଭି ଦେଖୁଛ। ହାଏ କହିଦେ। ଗାଡ଼ି ଚଲଉଛେ। କେନ୍ ଗାଁ ଯାଉଛୁ? ବଞ୍ଜାରୀ ବସ୍ ଯାଉଛୁ। ଓହୋ। କାଣା ଦେଖୁଛ? ଓହୋ, ଟିଭି ଦେଖୁଛ? ହଁ। କାଣା ଖାଇଲୁ? ପିଠା କେନେ ପୁଡ଼େଇଛି ରେ? କାଁ ପିଠା ଖାଇଲୁ କହ? ପିଠା ନି ପୁଡ଼ାଇ ଗୋ। ଆଉ କାଣା ପୁଡ଼େଇଥିଲ? ମୁଇଁ ଆଜ୍ ବଗରା ପିଠା ବନେଇଛେଁ, ଖାଇଛେଁ। ଆଉ ଶ୍ରେୟାଂଶୀ ବି ଖାଇସାରିଦେଲାନ। ଆଉ ଏଇଟା ଖାଇ ଖୁଆ କରି ଟିଭି ଦେଖୁଛେ, ବସିଛେ। କାଁ ହେଲା? ହଁ। ନା ଗୋ, ଜୁଆ ଟିକେ ଜୁଆ ଯାଇତେ। ନୂଆ ଚଉକି, ନୂଆ ଚଉକି। ସବୁଟା ଖାଇ। ହଁ। ହାୟ ରେ, ପିଠାକେ ଉଲ୍ଟେ ଆସେ। ଏଇଟା ଅଛି ନା? ହେଟା ସେ ଆମିଲା ରାନ୍ଧି। ଉଲ୍ଟେଇ ଦିଅ ହେଟା। ବବରା ପିଠା। ହେଟାକେ ଏତେ ରଖିଦିଅ। ହେଟାକେ ଏତେ ରଖିଦିଅ, ହେଇଗଲା। କାନ୍ଦୁଛେ। ହେଇଗଲା, ହେଇଗଲା। ଏଟା ଶ୍ରେୟାଂଶୀର ବାପାକେ ଦେଇ ଦେସି। ଓ ହେ ନା, ଚେୟାର ଥି ଆଦେ ବସବି କହୁଛେ, ସେ ନୂଆ ଚେୟାର ଥି, ଆଉ ମୋବାଇଲ ଦେଖିବି କହୁଛେ। ତ ଆଦେ। ଆସ। ମୁଇଁ ଆଜ୍ କାଣା ରାନ୍ଧବି ଭାବୁଛେଁ, କିଛି ତୁନ୍ ଶାଗ୍ ତ ନି ନ, ଖାଲି ପାତଲ୍ ଘଟା ଆଉ ମାଖନ୍। ମାଖନ୍ କହେସନ୍, କାଣା କହେସନ୍ ଯେ କାକେର୍। ହଁ, ଖାଲି ବାଇଗନ୍ କାକେର୍ ଅଛେ ଆଉ ପାତଲ୍ ଘଟା ଅଛେ, କିଛି ନି ନ। ତ ଭାବୁଛେଁ ଆମିଲା ଟିକେ ବନେଇଦେବି। ପିଠା ବନାଲି ବେଲେ ତାର୍ ପିଠଉ ଟିକେ ରଖିଛେଁ, ତ ହେଥି ଆମିଲା ଟିକେ ଘାଣ୍ଟିବି କହୁଛେଁ। ଆଉ ବସେଇ ବି ଦେଇଛେଁ। ଆଗେ ପାଏନ୍ ହେ ବସେଇ ଦେଇଛେଁ, ତ ଆମିଲ୍ ଘାଣ୍ଟିବି ଏଖେନ୍। ତ ଭାଜି ଶାଗ୍ ବି ଯିସି ଯୁଡ଼େ ତୁଲବି ଏଖେନ୍। ଆଦେ ରାନ୍ଧମୁ, କିଛି ତୁନ୍ ଶାଗ୍ ତ ନି ନ, ଭାଜି ଶାଗ୍ ପାଏନ୍ ବର୍ଷା ଲାଗି ବଢ଼ିଆ ହଉଛେ ଭାଜି ଶାଗ୍ଟା ବେଲେ ତୁଲମୁ ଏଖେନ୍। ତ ଭାଜି ଶାଗ୍ ତ ନି ତୁଲି ଯାଏ, ନି ରାନ୍ଧେ, ଝୁରି ବୁଲେଇ ଆନିଛେ ବେଲେ ଝୁରି ଆନିଛନ୍ ଘିନି କରି। ସେନେ ଆଦେ ଝୁରିଟା ଘିନି ଆନିଛନ୍, ତ ଝୁରିକେ ଧୁଇ କରି ରାନ୍ଧସି। ତ ଭିଡିଓଟା କଣ୍ଟିନ୍ୟୁ ଦେଖିବେ। କାଏଁ ହଗୁଛୁ? ଝୁରି ଧୁଇ ସାରିଦେଲି, ଆଉ ଇଥି ନୁନ୍ ମିର୍ଚା ଦେଇକରି ଖାଲି ଭାଜିଦେବି, ମସଲା ମସଲି ନି ଦିଏ। ତ ଖାଲି ଝୁରି ଧୁଆ ଏଖେନ୍ ଏନ୍ତିରି ଜୁଇ ଜାଲିଛେଁ ଆଉ ତାୱା ବସେଇ ଦେଇଛେଁ। ତ ଏଖେନ୍ ରାନ୍ଧି ଦେସି। ରାନ୍ଧି ରୁନ୍ଧା ସାରଲି ଆଉ ଗାଧି ଭାଗଲି, ଏଖେନ୍ ଆସଲି। ତ ଏଖେନ୍ ଖାଇବାର୍ କେ ବାଢ଼ସି। ତ ଏଖେନ୍ ଖାନା ପିନା କରମୁ, ତ ଫିର୍ ମିଲମା ନେକ୍ସଟ ଭିଡ଼ିଓ ଥି।